ମୁଇଁ ତମର ଭକ୍ତ ହେ ବାବା। ଭକ୍ତରେ ଚିହ୍ନି ନି ପାରବାର କେଁ? ବାବା, ଏ ବାବା। ବାବା। ସଫେ ଶୁଇ ପଡ଼ଲେ କେଁ ଏବେ? ହଁ, ହଁ। ତୁମେ ଯେନ୍ ପ୍ରକାର ଶୁଛ, କିଏ ବି ପାଏନ୍ ନାଇଁ ଘିଚବା। କାଣା ପାଏନ୍ ଘିଚେ? ଯିବା କଷ୍ଟମର। ଭକ୍ତ ଆସିକିରି ଠିଆ ହେଇଗଲେ ନା ପରେ। କାଁ ହେଲା ବୋ? ଆମର ବହୁତ ବଡ଼ ଅସୁବିଧା ଗୁଟେ ହେଇଛେ। ଇଟା ବାଲ୍‌କେ ପଛେ କାଟମା, ଛୁରା ବା। ବାଲ୍ କାଟମା। ଏ, ବିଗଡୁଛେ। ତୁଇ ବୁଝଲୁ କାଁଟା? ନାଇଁ, ନାଇଁ, ନାଇଁ ବୁଝି। କିଏ ନି ବୁଝି? କହ। କିଛି ନି ବୁଝି। ବାବା, ଆମର ଟୋକିଲ୍ ଗୋଟେ ସାଙ୍ଗେ ଲଭ୍ ହେଇଯାଇଛେ। ସର୍ ବା, ପଛେ ଲଭ୍ କରବୁ, ପବନ ଆସିକରି। ଛାଡ଼ବୁ, ଆମର ବାବାକେ ଧୁକା ପବନ ନି ବାଜଲେ ପରେ ବିପଦ ଥଇ। ମୋର୍ ଠେକନା କାଇଁ ଏଟା? ଠେକନା। କାଁ ହେଲା କହ? ବାବା, ଆମେ ଟୋକିଲ୍ ଗୋଟେକେ ଭଲ୍ ପାଉଛେଁ। ଆ କୁଲା ନେ ବସି ଯା, ଟିକେ ପାଖେ ବସି ଯା। ହସ। ଗାଧେଇଛେ କି ନି ଗାଧେଇ କେ ଜାନେ? କହ। ତାର ବୁଆଟା ବହୁତ ବଡ଼ ଅସୁବିଧା କରି ଦଉଛେ। କାହାର ବୁଆ? ସେ ଟୋକିଲ୍‌ର ବୁଆ। କେନ୍ ଟୋକିଲ୍? ମୁଇଁ ଯେନ୍ଟାକେ ଲଭ୍ କରୁଛେଁ ବୁଆ। ବେଟା, ଟୋକିଲ୍ କେସ୍ ହେ? ଆଁଖ୍ ଢୁଣାମା। ଟୁକେଲ୍ କେସ୍ ନୁହେଁ ବାବା, ଲଭ୍ କେସ୍ ହେ। ଆଇବା ହେଠି ଟୁକେଲ୍ କହ ହେସି। ବୋଲେ ଦେଖ। ହଁ, କାଁ ହେଲା ତାର ପରେ? ସେ ଅସୁବିଧା ଟିକେ ଦୂର କଲେ ଭଲ୍ ହେତା ବୋଲୁଥିଲି। ଟୁକେଲ୍‌ର ବୁଆଟା ଅସୁବିଧା କରୁଛେ? ହଁ, ହଁ, ହଁ। ଏ, ମାର ତମେ ତମର ହୁଲୁହୁଲି, ମୁଇଁ ମୋର୍ କନେକ୍ସନ କରଲି। बोलो कैंची बाबा की ଜୟ। କଇଁଚି ବାବା କି ଜୟ। ହେଇଗଲା କହିଲେ ବି ଜୟ କରିଦେସୁ କାଏଁ? ତୁମେ ଶୁଇ ହିଁ ପରସନି ବାବା ଘାଏ ଘାଏ। ହେ ପାଏନ୍‌କେ ସରିକିରି ଝୁମା ଭାଙ୍ଗି ଦେସି। ନା ବେ, ତୁଇ ଯେନ୍ ଟୁକେଲ୍‌କେ ଲଭ୍ କରୁଛୁ, ହଁ, ହଁ। ତାର ବୁଆ ଲମ୍ବା ଲମ୍ବା ବାଲ୍ ଅଛେ ନା? ଏ ବାବା। ହଇ ବାବା, ତମେ କେନ୍ତା କରି ଜାନଲ?